ହାଇ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। Welcome back to my channel. କେନ୍ତା ଅଛ ଆପଣମାନେ? ମୁଇଁ ବି ବଢ଼ିଆ ଅଛେଁ। ଆଉ କାଲିର ଭିଡ଼ିଓ ତ ସୁଟ୍ କରି ନାଇଁ ପାରଲି, ବେଲେ କାଲିକା ନାଇଁ ପୋଷ୍ଟ କରି ପାରଲି, ଅପଲୋଡ଼ ନାଇଁ କରି ପାରଲି। ମତେ ଭଲ୍ ନାଇଁ ଲାଗବାର୍, ଆଜି ବି ଭଲ୍ ନାଇଁ ଲାଗବାର୍, ବଟ୍ କରୁଛେଁ। ଆଉ ଏବେକା ମୁଇଁ ଗାଧି ପାଧି କରି ଆସିଲି, ରେଡ଼ି। ଦେନ୍ ଏଦେ ମୋର୍ ଦିଦି ଆସ୍ଲା, ପଲେଇ ଗଲା ଫେର୍। ଆଉ ଯେ ଆଜିକା ଦେଖୁନ୍ କାଣା କାଣା କରାହଉଛେ ଯେ, କଣ୍ଟିନ୍ୟୁ ରହୁନ୍ ଭିଡ଼ିଓ ସାଙ୍ଗେ। ଯାଇସି ମୁଇଁ ଖାଇମି ବେଗା କାଣା କାଣା କରାହେଇଛେ। ଇଟା ପରଠା ବନା ହେଇଛେ ବ୍ରେକଫାଷ୍ଟରେ, କିନ୍ତୁ ମୋର୍ ମା ଆରୁ ଇ କରି କରି ବାସି ଭାତ ଖାଇଛନ୍। ଇ ତ ପରଠା ବି ଖାଇଛନ୍, ବାସି ଭାତ ବି ଖାଇଛନ୍। ରୁଟି ଆର୍ ଆଲୁ ଝୋଲ୍। ମୁଇଁ ଆଜି ଗୁଟେ ନ ଖାଇମି, ମତେ ଟିକେ ଭଲ୍ ନାଇଁ ଲାଗବାର୍ ଆଜି ମୋର୍ ଦେହି ନା, ହେଥିର୍ ଲାଗି ଗୁଟେ ନ। ଇ ଭମର ଇଟା ମୋର୍ ମାକେ ଚାବି ଦେଲା, ଆଉ ବେହୋଶ ହେଇଯାଇଛେ। ପାଏନ୍ ଟିକେ ଦଉଁ, ଜିଇବା। हाँ, ये कर लो पहले। ହାଇ ଗାଇସ୍, ଆମର୍ କିଏ ଗୁଟେ ଆଇଛନ୍ ଦେଖ। ଏ ଦେଖ, ଇଟା ମୋର୍ ନାନୀ, ମୋର୍ ଝିଅର ଝିଅ ଇଟା। ଆଉ ଇଟାକେ ତ ଚିହ୍ନିଛ, ଚୁଡ଼େଲଟେ। ମୋର୍ ଜୋଇଁ ବି ଆଇଛନ୍, ଦେଖାଉଛେଁ। କହ। ସେ ସେଟା ବି କହ। ଏ ଦେ, ଇଟା ମୋର୍ ଜୋଇଁ। ଆଉ ଇଟା ମୋର୍ ନାନୀ। ଦେଖ, ଆସିଛନ୍ ବହୁତ ଦିନ ପରେ ଆମର୍ ଘରକେ। ହଁ, ହଁ, ବହୁତ ଦିନ ପରେ। ଏକା ସାଙ୍ଗେ ତୁମେ ଦୁଇ ଜଣ ଆଇଛଛ ନା ତ ଅଲଗା ଅଲଗା ତ ଆଇସ। ନାନୀ ତ କେବେନୁ ନି ଆସି। ସେ ବେଲେ ନାଇଁ ନା। ଏବେକା ଆମର୍ କଥାବାର୍ତ୍ତା ଚାଲବା। ଏଇଟା ହଉଛେ ମୋର୍ କଲେଜ, JITM campus. ଇନ ମୁଇଁ ଗ୍ରାଜୁଏସନ୍ କରୁଥିଲି। ଏଇଟା ବହୁତ ଦିନ ପରେ ଇନକେ ଆସଲି, ଏଇଟା ନାନୀର୍ ସାଙ୍ଗେ। ସେ ମୋର୍ ଝିଆରୀ ବି ଇନ ପଢୁଛେ ନା, ବେଲେ ତାକେ ଏଇଟା ଦେଖି ଆସିଥିନୁ ଆମେ। ଏ ଯେଟା ଗ୍ରୁପ୍ ହେଇକରି ଆସୁଛନ୍। ବେଲେ ଥା। ଲଗାଲୁ କେଁ? Artificial love, we just make it up, 'cause reality will never be good enough. ଇ ବିଲ୍ଡିଂରେ ଆମେ ଇଟା ପଢୁଥିନୁ, ଗ୍ରାଜୁଏସନ୍ ଯେନ୍ କରୁଥିନୁ, ଇ ବିଲ୍ଡିଂରେ କରୁଥିନୁ। ମସ୍ତ ପୁରା। ଇ ବିଲ୍ଡିଂ ତ ନୂଆ ବିଲ୍ଡିଂ ଥାଇ ଏକା ନାଇଁ, ହେନ ଖାଲି ଘାସ ମାନେ ଥିଲା। ଇନ ଆମେ ପଢୁଥିନୁ ଖାଲି, ଇ ବିଲ୍ଡିଂଟା ଖାଲି ଥିଲା ହେତେବେଲେ। ମସ୍ତ, କେତେ କଥା ମନେ ପଡ଼େସି, ମେମୋରିଜ୍ ମାନେ ସବୁ ତାଜା ହେଇଗଲା। ଦେଖୁନ୍, ଆଗକେ ପୁରା ଦେଖଉଛେଁ ସବୁ। Artificial love. Artificial love. Artificial love, we just make it up, 'cause reality will never be good enough. And even if it was, we just mess it up. 'Cause we already lost, addicted to the rush. I never meant to fall. All I wanted was a touch, 'cause we already lost, addicted to the rush. I never meant to fall. All I wanted was a touch, artificial love. Artificial love. Artificial love, we just make it up, 'cause reality will never be good enough. And even if it was, we just mess it up. How can you know what's in our mind when in between the good and bad there's such a thin line? ଇଟା ହଉଛେ କ୍ୟାଫେଟେରିଆ। ଇନ ଆମେ ଆମର୍ ସବକର୍ ବର୍ଥଡେ ମାନେ ହେନ ସେଲିବ୍ରେଟ୍ କରୁଥିନୁ। କେନ୍ତା ପୁରା ମଜା ଲାଗି ଯାଉଥିଲା। ଯେନ୍ମାନେ ମୋର୍ ସାଙ୍ଗମାନେ ଦେଖୁଛ, JITM ର ସଭେ, ଦେଖ ହେଁ, ପୁରାନା ୟାଦ୍ ମେମୋରିଜ୍ ମାନେ ସବୁ ଟିକେ ଦେଖ। ଇଟା ହଉଛେ ଆମର୍ ବଲାଙ୍ଗୀରର ନ୍ୟୁ ବସ୍ ଷ୍ଟାଣ୍ଡ। ଇନୁ ଏବେକା ସବୁ ବସ୍ ମାନେ ଅଛେ। BSNL office ପାଖେ ଇଟା। ମସ୍ତ ବନା ହେଇଛେ ପୁରା। ଏବେକା ଆମେ ଇଟା ଆସ୍ନୁ ଘରକେ ବୁଲି ବୁଲା କରି। ବହୁତେ ଖରା ବୁଆ, ବହୁତେ ଖରା ହଉଛେ। ଚେହେରା ଡାଉନ୍। ହଁ। ମୋର୍ କ୍ୟାମେରା ଭଲ୍ ବି ନି ଆସବାର୍ ଟିକେ। ଜଲଦି ଆ। ଇଟା ମୋର୍ ବାରିଆଡ୍। କେତେ ସାରା ଗଛ୍ ଅଛେ। ଚାଲ ଯିମା। ରୋଜ୍ ଟିକେ ଦେଖିଦେ, ରୋଜ୍। କେସେ ରୋଜ୍? ରୋଜ୍ ଗଲାନ ଖରାପ ହେଇ। ଇଟା ଅଛେ ନା, ରୋଜ୍ ମାନେ ଅଛେ। ଚାଲ ଯିମା, ଚାଲ। ଆମେ କାହିଁ ଯାଉଛୁଁ ଯେ ଦେଖ ଇହାଦେ। କାହିଁ ଯିବ ରେ ତମେ ଦୁଇ ଲୋକ? ଆମେ ଗୋଟେ ଡ୍ୟାମ୍ ଦେଖି ଯାଉଛୁଁ। ଆସ। ରାସ୍ତା ଦେଖି ଡର ଲାଗୁଛେ ବାକି। ଇନ ଟ୍ରାକ୍ଟର ଯାଇଛେ ଇଟା ପୁରା। ବନାସନ୍ ଯିମା। ଇଟା ହଉଛେ ଆମର୍ ପଡ଼ାରେ ଯେନ୍ ଡ୍ୟାମ୍ ଅଛେ ଇଟା, ଆମର୍ ପଛଆଡୁ କରି କରି ଇଟା ଯାଇଛେ। ଇଟା ଦେଖି ଆଇଛୁଁ, ମୁଇଁ ତ ଫାର୍ଷ୍ଟ ଟାଇମ୍ ଦେଖି ଆସ୍ନି ଇଟା, କେବେ ଦେଖି ବି ନାଇଁ ଥାଇ। ଆମର୍ ଘର୍ ପଛାଡ଼େ ପଛା ଅଛେ, ମୁଇଁ କେବେ ନାଇଁ ଦେଖିଥାଇ। କେନ୍ଟା? କାଗଜ? କେଇଛି? ଭଲ୍ କି ଖରାପ୍? ଭଲ୍, ଶନିବାର ଦିନ ପୂଜା କରସନ୍ ଜିନିଷ ତ ଭଲ୍ ତାର୍ ମାନେ। ବାକି ଏ ଦୁଇଟା ତ ମତେ ଇନ ପାଖେ ପିପଲ ଗଛ କେନ୍ ଥିବ। ପିପଲ ଗଛ କି ଇଟା ବରଗଛ? ହଁ, ପିପଲ ହେ। ଖାଲି ପିପଲ ଗଛ ନି। କାଁ କରୁଛି? ଏ, କାଁ କରୁଛୁ? ଏ ଆମର ମିଟୁ ମାଙ୍କର Don't know why you left me bleeding. With a broken heart, tell me if I deserve this feeling. I thought that you knew that we had something special till you end up all this way. A few moments later. ଇଟା ଆଜିର ସ୍ପେଶାଲ ମୁନଗା ବଡ଼ି, ଆଲୁ ବେସର, ମୁଗ୍ ଦାଏଲ୍, ଇଟା ମୂଲା ଶାଗ୍, ମାଛ ଆଉ ଭେଜିଟେବଲ୍ ଚିପ୍ସ ଖାଉଛି। ସେଟା ଭେଜିଟେରିଆନ୍ ବାଲେ ବସିଛନ୍। ଇଟା କାର୍ତ୍ତିକ ମାସ ପାଳକ ମାନେ ଖାଉଛନ୍, ମାନେ ନି ଖାବାର୍ ମାଛ। ଲିପ୍ସା ଦେଖ। ଠିକ୍ ଅଛେ, ମୁଇଁ ଖାଇସାରି କରି କଥା ହଉଛେଁ। ଇଟା ମୁଇଁ ବାବୁକେ ଇଟା ଟ୍ୟୁସନ୍ ନେଇ ଦଉଛେଁ, 4:45 ହେଇଥିଲା ଇଟା। ସଦେଇପାଲି ରୋଡ଼କେ ଇଟା ଯାଉଛେଁ। ମୋର୍ ଜୋଇଁ ଇଟା ପୂଜା ପାଠ୍ ବି କରସନ୍ ଆଉ ଜ୍ୟୋତିଷ ବି ଆନ୍, ତ ଜାତକ୍ ପତର୍ ବି ଦେଖସନ୍, ବହୁତ୍ ଭଲସେ ଦେଖସନ୍, ପୂଜା ପାଠ୍ ବି ବହୁତ୍ ଭଲସେ କରସନ୍। ଯଦି କାହାକେ ଯଦି ଦେଖାବାର୍ ଅଛେ ବୋଲେ କଣ୍ଟାକ୍ଟ କରବ, ମୁଇଁ ଡେସ୍କ୍ରିପସନ୍ରେ ନମ୍ବର ଦେଇଦେମି ହେଲା। ମୋର୍ ଜୋଇଁର ନାଁ ହଉଛେ ବ୍ୟାସଦେବ ମିଶ୍ର। ବେଲେ ଏଇଟା ତାଙ୍କର୍ ଲାଗି ଅଲଗା ବନଉଛନ୍। ଏଇଟା ବାବୁକେ ଛାଡ଼ି କରି ଆସିନି ଏବେକା ଟ୍ୟୁସନ୍ରୁ, ଆଉ ତାକେ ଏବେକା ଫେର୍ ତାକେ 7 ବଜେ ନେଇଯିମି ମୁଇଁ। ଆଉ ଆସିନି ଆଉ ଏଇଟା ଚାହା ମତେ ୱେଟ୍ କରିଥିଲେ, ଚାହା ବନାସି ଭଲ୍ ବୋଲିକରି ଫେର୍ ମତେ ୱେଟ୍ କରିଛନ୍। ବହୁତ ଫାଇଦା ଉଠେଇ ଦଉଛନ୍ ବାକି। ଭଲ୍ ଚାହା ବନାସି, ଚାହା ବନାସି ବୋଲି ଯାହାକେ ହେଲେ ଯିଏ ଆସିଲେ ମତେ ଚାହା ବନେଇ କରୁଛନ୍। ପ୍ରାକ୍ଟିସ୍ କରୁତେ ରହ ତ, ଯେତେବେଳେ ପିଲାମାନେ ଦେଖି ଆଇବେ, ଏନ୍ତା କି ଦେବୁ ହେଲା। ଚଲ୍, ଚଲ୍, ଚଲ୍। ଷ୍ଟିଲ୍ କପ୍ରେ କି ପିଇବା? ହେଁ। ଏବେ ଚା ହେଇଗଲା ରେଡି, ମୁଇଁ ଏବେ ସର୍ଭ କରିବି। ଚାୟ ରେଡି। ପିଅ, ପିଅ, ପିଅ। 150 रुपया देगा। ଗୋଟେ ସିଙ୍ଗଲ। ତମକୁ ଗୁଟେ ଏକ୍ସଟ୍ରା ଲାଗ୍ସି, GST ସାଙ୍ଗେ ତମକୁ ଚା ସାଙ୍ଗେ GST ଲାଗ୍ସି ତମକୁ। ଗୁଟେ ସିଟ୍‌କେ 50, ଯେତେଟା ସିଟ୍ କରବ, ସେତେଟା 50। ଏ, ମୁଇଁ ଚେୟାର ବଇମି। ତୁଇ କାଣା ଭିଡ଼ିଓ କରୁଛେ ବୋଲି ମୋର୍ ଚେୟାର ତିଆରି। ଏଟା ଲିଜା ମାଉସୀ ଚା ବନେଇକି ଦଉଛେ ଆର୍ ଭ୍ଲଗ୍ ବନଉଛେ, ଜାଣିଛୁ କି ନି? ମୋର୍ ଜୁଇକେ ଚା ଦଉଛେ। Thank you. କେନ୍ତା? ଚାହା ବନେଇକି ଦେବାର୍ ଲାଗି। ତୋର୍ ଲାଗି ଇଟା, ମ୍ୟାଡ଼ାମ୍। ହଁ, ଦିଅ। ମୋର୍ ଲାଗି ବି ହେଇଗଲା ଟିକେ। Thank you. ଚା ପୁକା ନି ଦେନ ଫେରି। ଚିନି କିନା ମତେ ଦେଇଦେବେନି। ଷ୍ଟିଲ୍। ଯାହା ବି ହଉ କି ସବୁ ଭଲ ଲାଗୁଛେ। ବହୁତ ବେଷ୍ଟ ହେଇଛି। ହେଁ? ସିରିୟସଲି? ସିରିୟସଲି। ଏ, ଭଲସେ କର, କର। ଏ ବା, ଇଜ୍ଜତ ରହ ରେ। ଯେ ଯାହାକେ ଚା ପିଇବା ଲାଗି ମନ ଲାଗବା, ଲିଜା ବନି ପାଖକେ ଆଇବ। ଜୋଇଁ, ଜୋଇଁ, ଜୋଇଁ ପ୍ରଶଂସା କରିବେ। କହ। Very, very nice. ଧନ୍ୟବାଦ, ଧନ୍ୟବାଦ। Oh my God! Wow! Oh my God! Music. ନିଜେ ଚଲେଇ କରି ଯିବେ। ଏ ଦେ ମୋର୍ ନାନୀ ଜୋଇଁ ମାନେ ଯାଉଛନ୍ ନା। ଜୋଇଁ, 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 ମୋର୍ କ୍ୟାମେରା ଭଲ୍ ନାଇଁ, ମତେ ଫୋନ୍ ଗୁଟେ କିଣିଦେବ ତ। ଫୋନ୍ ଟେ ତ? ହଁ। ମାନେ କ୍ୟାମେରା ବାଲାଟା? ହଁ। ଭଲ୍। କ୍ୟାମେରା ଦରକାର କି ଫୋନ୍ ଦରକାର? Camera, camera, camera. Camera ବାଲା ଗୁଟେ କିଣିଦେଲେ। ଥାଉ, କ୍ୟାମେରା ବାଲା କାଁ କରିବି? ମୁଇଁ ତ କହିନି ଜାଣିଛ। ଟୋଟାଲ କ୍ୟାମେରା ବାଲା ଷ୍ଟୁଡିଓ ଆଣିଦେମି। ନାଇଁ, ବାଲା ଗୁଟେ ଡାକି। ସନ୍ଧ୍ୟା ହେଲାନ। ଏ ତ ଦିନ ଛୋଟ ବଡ଼ ଏଇଟା ରାତ ବଡ଼ ହଉଛି। ବାଏ ବାଏ।